ଶୁଭ ସନ୍ଧ୍ୟା ସାଙ୍ଗମାନେ। ଆଉ ଏଇଟା କିନି 7 ବାଜିଲାନ, ତ ଆମେ ହେଟା ଆକ୍ୱାଗାର୍ଡ଼ଟେ ଏଇଟା ମଗେଇଥିଲୁ, ତ ସେମାନେ ଏଇଟା ଆନିଛନ୍ ଆଉ ଫିଟ୍ କରବାର୍କେ ବି ନିଜେ ଆଇସଛନ୍। ଆଉ ଏଇଟା କିନି ଆମେ ତାର୍ ଦାଦା କିନି ବନିହାନ୍ ଦିନୁ ଲଗାମା ବୋଲୁଥିଲେ, ତ ଆମେ କିନି ବେକାର ଖର୍ଚ୍ଚା, ଶୋଷ୍ ହେଇଗଲେ ତୁମେ ଏନ୍ତା ଖର୍ଚ୍ଚା କରୁଛ ବୋଲିକିରି ନାଇଁ ବୋଲୁଥିଲୁ। ତ କିନି ଏଇଟା ଫେର୍ ଫାଇନାଲି ଏଇଟା ଆମେ ଲଗାଲୁ। ତ କିନି ଯେନ୍ ବେକାର ଖର୍ଚ୍ଚା ନାଇଁ ବୋଲୁଥିଲୁ କେନ୍ ହେସେ, ଏଥି ପୁରା ପାଏନ୍ ପୁରା ସଫା ହଉଛେ, ଭଲ୍ ହଉଛେ। ଆଉ କିନି ପାଏନ୍ର କିନି ଟେଷ୍ଟ ବି ପୁରା ବଦଲି ଯାଉଛେ, ବଢ଼ିଆ ଟେଷ୍ଟ ଲାଗୁଛେ। ଆମର୍ ବୋରିଂର ପାଏନ୍ କିନି ହେତେ ଭଲ୍ ନାଇଁ ଲାଗୁଥାଇ, ତ ଟେଷ୍ଟ ବି କିନି ପୁରା ବଦଲି କରି ଭଲ୍ ଲାଗୁଛେ। ତ ଏଇଟା ଫେର୍ ଆର ଦିନ ସକାଲର୍ ଟାଇମ୍ ଏ। ତ ଶୁଭ ସକାଲ ସାଙ୍ଗମାନେ, ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ସମସ୍ତେ ଭଲ୍ ଅଛୁଁ। ଆଉ ଏଇଟା ଦେଖୁନ୍, ସକାଲର୍ କାମ୍ କବାର୍ନୁ ମୁଇଁ ଆରମ୍ଭ କରିଦେଲି ମୋର୍ ଭିଡ଼ିଓକେ। ତ ମୋର୍ ଭିଡ଼ିଓମାନେ ଦେଖୁଛନ୍ ତ ଲାଇକ୍ କରବାର୍ଟା ପ୍ଲିଜ୍ ନାଇଁ ଭୁଲୁନ୍। ମୋର୍ ଭିଡ଼ିଓକେ ଗୁଟେ ଲାଇକ୍ କରିନଉନ୍, ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରନ୍ ଏତ୍କି ତକ୍ ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍। ଆଉ ଆପଣଙ୍କର୍ ସପୋର୍ଟ ଆମକୁ ନିହାତି ଦରକାର୍ ଏ, ତ ପ୍ଲିଜ୍ ଟିକେ ସପୋର୍ଟ କରୁନ୍। ଆଉ ଏଇଟା ଦେଖୁନ୍, ମୁଇଁ କିଚେନ୍କେ ଏଇଟା ବନ୍ଧା ବନ୍ଧି କରି ନଉଛେଁ। ଆଉ ବନ୍ଧା ଚତ୍ରା ତ ହେଇଟା ହିଁ ହାଉସ୍ ୱାଇଫ୍ ମାନଙ୍କର୍ କାମ୍ ଏ। କାଁ କରବା, ସକାଲୁ ବାସି ଘର୍ ପଡ଼ିଥିଲେ ଭଲ୍ ନାଇଁ ଲାଗେ, ତ ଉଠୁନ୍ ସାର୍ ବନ୍ଧା ଚତ୍ରା କରବ, ହେଟା କାମ୍ ଏ। ଆଉ ଏଇଟା ଦେଖୁନ୍, ଇନୁ କିନି ପ୍ରାଚୀ ଆଉ ତାର୍ ଦିଦି ମା ଶୁଇସନ୍, ତ ମୁଇଁ ଏଇଟା ତାକର୍ ଘରକେ ବି ଏଇଟା ବନ୍ଧେଇ ନଉଛେଁ। ଆଉ କିନି ପ୍ରାଚୀ ପୁରା 5:30 ନୁ ଉଠିକରି ସେ ଟିଉସନ୍ ଗଲାନ। ତ ଏନ୍ତା ବନ୍ଧା ଚତ୍ରା କରବ ବେଲେ କିନି ମୋର୍ ସକାଲୁ ସକାଲୁ କିନି ମୋର୍ ଅଣ୍ଟା ଟିକେ କେନ୍ତା ଇ ବନିହାନ୍ ଦରଦ୍ କରସି। ତ ବନ୍ଧା ଚତ୍ରାଟା ମୁଇଁ କିନି ଡେଲି ନାଇଁ କରେ। ଏଜକା କିନି କାଲି ରାତି ଖୁରି ଗିନା ନାଇଁ ମାଜିଥାଇ, ଲେଟ୍ ହେଇଗଲା ଖାଇବାର୍ ପିଇବାର୍, ତ ରଖିନେଇଥିଲୁ। ବେଲେ ହେଥିର୍ କିନି ସକାଲୁ ମାଜିବାର୍ ଥିଲା ବେଲେ ମାମି ଖୁରି ଗିନା ମାଜି ଯାଇଛେ, ତ ମୁଇଁ ଘର୍ ଦ୍ୱାର୍କେ ଏଟା ବନ୍ଧା ବୁନ୍ଧି କରି ନଉଛେଁ, ନାଇଁ ହେଲେ କିନି ତାପନେ ସବୁଦିନ ବନ୍ଧାସି। ଆଉ ମୁଇଁ ନାସ୍ତାର ଖଞ୍ଜାପାତି କରସି, ଆଉ ରାତି ତ ଖୁରି ଗିନାକେ ମାଜି ନେଇଥିସୁଁ, ନାଇଁ ରଖୁଁ ଆମେ ହେତେ, କେନ୍ ଦିନ କେନ୍ତା ହେନ୍ତା ରଖିନେସୁଁ। ଆଉ ଦେଖୁନ୍, ସେ ବି ମାଜି କରି ହେଟା ପଲେଇ ଆସ୍ଲାନ। ଆଉ କିନି ଆମେ କିନି ବେର୍କେ ନେସୁଁ ମାଜବାର୍କେ। କାଁ କରବେ, ବାଲ୍ଟି କିନି ସବୁବେଲେ ପାଏନ୍ ଚଲୁଥିସି, ସେନୁ ଚାଷ୍ ହଉଛେ ବେଲେ ହେଥିର୍ ଲାଗି ସବୁବେଲେ ବୋରିଂଟା ଚଲୁଥିସି, ତ ସେନକେ ନେଇକରି ମାଜି ଆନବ ବେଲେ ଭଲ୍ ହେସି। ଆଉ ଇଟା ଦେଖୁନ୍, ଇଟା କିନି ସେ ବାଟର୍ ଘର୍ ଏ, ତ ଆମେ ଯେନ୍ ହେଟା ଇହାଚିନ୍ ଯେନ୍ ଚଲାଚୁଲି କରୁଛୁଁ, ହେଟାକେ ବନ୍ଦ କରମୁ। ଆଉ ଇଟାକେ ବାଟର୍ ଘର୍ କରମୁ, ତ ହେଟା କଲର୍ ଫଲର୍ ନାଇଁ କରବାର୍ ତେଲ୍, ତ ଇନୁ ଆନିକରି ସବୁ ଜିନିଷ୍ ପତର୍ ରଖି ନେଇଛୁଁ। ଆଉ ସେ ବାଟୁ ଚଲାଚୁଲି କରଛୁଁ, ତ ଏତକର କିନି ସେ ବାଟ୍କେ ବନ୍ଦ କରିନେମୁ, ଆଉ ଇନୁ ଚଲାଚୁଲି କରମୁ। ଆଉ ଇଟା ଦେଖୁନ୍, କାଏଲ୍ ଯେନ୍ ହେ ଫିଲ୍ଟର୍ ଲଗାଲା ବେଲେ ନାଇଁ, ହେଟା ସେ ଡ୍ରେନ୍ର ପାଏନ୍ ଯିବାର୍ ଲାଗି କିନି ଯେନ୍ କରିଛନ୍, ସେଥି ଡ୍ରେନ୍ର ପାଏନ୍ କିନି ନାଇଁ ଯିବାର୍। ଆଉ ହେଟା କିନି ସବୁ ଲିକ୍ କରି ଯାଉଛେ, ତ ସେଥିର୍ ଫେର୍ ଟିକେ କାମ୍ କରା ଲାଗ୍ବା ବେଲେ କିନି ସବୁ ହେଟା ପଡ଼ିଥିଲା, ତ ମୁଇଁ ହଲ୍କେ ସେ ପାଏନ୍ରେ ଇଟା ସବୁ ପୁଛି ନେଲି। ଆଉ ଇହାଚିନି ଇଟା ଅଟା ଟିକେ କିନି ମୁଇଁ ଇଟା କରିନଉଛେଁ, ବେଲେ କିନି ରୁଟି ନାଇଁ ବନେ, ଆଜ୍ ଅଟାର୍ ଚକେଲ୍ ବନାମି। ଆଉ କିନି ସମସ୍ତେ ଆଜ୍ ଖେତ୍କେ ଯିବେ, ତାର୍ ମାମା ମାମି ବି ଯିବେ, ଟିକେ ହେନ୍ତା କାମ୍ ଅଛେ। ଯାଏସନ୍ ଖେତ୍କେ, ମୁଇଁ ଛୁଆକେ ରଖ୍ସି। ତ ଯିବେ ବେଲେ ନାଇଁ, ରୁଟି ଯଦି କରବ ବେଲେ ଲେଟ୍ ଲାଗ୍ସି ଏତ୍କି ଲୋକର୍ ଲାଗି। ଆଉ ସମସ୍ତେ ଥିଲେ ଯେ ଜଣେ ଏଟା ବେଲୁଥିବା ଆଉ ଜଣେ ସେକି ନଉଥିବା ବେଲେ ଘାଏ ଘାଏ ହେଇଯାଏସି। ତ ତାପରେ ଖେତ୍କେ ଯିବେ ବେଲେ ଲେଟ୍ ହେବା। ତ ମୁଇଁ ଚକେଲ୍କେ ଉତ୍କେଇ ନେମି। ଆଉ କିନି ଏଇଟା ଦେଖୁନ୍, ମୁଇଁ ହେଟା ଅଟା ଉଟି ଗୁଲି ନେଲି ଆଉ ବ୍ରଶ୍ କରି ଆଇଲି। ଆଉ ବ୍ରଶ୍ କରି କରି ଆସ୍ଲି ଆଉ କିନି ଚାହା ଟିକେ ହେଟା ବନଉଛେଁ। ଆଉ ହେ ଫିଲ୍ଟର୍ର ପାଏନ୍ରେ କିନି ଚାହା ବନଉଛେଁ। ଆଗୋ କିନି ଆମେ ପାଏନ୍ କିନି କାଣା ହୁଏ, ଆମର୍ ବୋରିଂର ପାଏନ୍ରେ ଚାହା ବନାବ ବେଲେ କିନି ପୁରା ସେ ଗୁନ୍ଦଲିଆ ଦିଶେ, ଆଉ ଗୁରସ୍ ଚାହା ତ ଛିଡ଼ି ଯାଏ ପୁରା। ତ ଏଜକା କିନି ହେଟା ଦେଖୁନ୍, ଚାହା ନାଇଁ ଛିଡ଼ି, ଭଲ୍ ହେଇଛେ। ତ ପାଏନ୍ କିନି ହେଥିର୍ ପାଏନ୍ ବହୁତ୍ ଭଲ୍ ଏଇଟା ହଉଛେ, ଆଉ ପିଇବାର୍ ଲାଗି ଟେଷ୍ଟ ବି ଭଲ୍ ଲାଗୁଛେ। ମୁଇଁ ଭାବୁଥିଲି ଖାଲି ଛାନି ହଉଥିବା, ସଫା ହଉଥିବା, ବାକି ଟେଷ୍ଟ ବଦଲୁଥିବା ବୋଲିକି ନାଇଁ ଜାନିଥାଇ, ହେଲେ ଟେଷ୍ଟ ବି ବଦଲି ଯାଉଛେ। ଆମର୍ ବୋରିଂର ପାଏନ୍ ଆଗୋ କିନି ପିଇବାର୍କେ ଇଚ୍ଛା ନାଇଁ ଲାଗେ, ହେତେ ଭଲ୍ ନାଇଁ ଲାଗେ, ହେଲେ ଇଟା ଆମେ ପିଉଛୁ ସମସ୍ତେ। ଆଉ କିନି ଫ୍ରେଣ୍ଡସ୍, ଇହାଚିନି ଟାଇମ୍ ହେଇଗଲାନ, ଦେଖୁନ୍, ପୁରା 10:30 ହେଲାନ। ହଁ, 10:30 ହେଲାନ, ଆଉ ଏତ୍କି ବେଲ୍ ତକ୍ ମୋର୍ ଚାହା ନାସ୍ତା ନାଇଁ ହେବାର୍ ତେ। ତ ଛତି ଘରନୁ କିନି ଆଜ୍ ବନିହାନ୍ଟେ କାମ୍ ଥିଲା, ତ ସେଟା କରୁଥିଲୁ ବେଲେ କିନି ଲେଟ୍ ହେଇଗଲା। ଆଉ କିନି ଯଦି ନାଇଁ ଗାଧି କରି ଖାଏବ ବେଲେ ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ମୁଇଁ ନାଇଁ ଖାଇଥାଇ, ନାହେଲେ ଖାଇକରି କଲେ ବି ଚଲିଥିତା। ହେଲେ ବି ଅଭ୍ୟାସ୍ ହେଇଗଲାନ, ନାଇଁ ଗାଧି କରି ଖାଇବ ବେଲେ ଭଲ୍ ନାଇଁ ଲାଗେ। ତ ମୁଇଁ ଜଷ୍ଟ ଇଟା ଗାଧି କରି ଆଇଛେଁ। ତ ଏଜ୍ କିନି ମୋର୍ କ୍ୟୁଟୁ, ମୋର୍ ଭଞ୍ଜାର କିନି ବର୍ଥଡେ ଏ। ତ ହ୍ୟାପି ବର୍ଥଡେ ବେଟା, ଗଡ୍ ବ୍ଲେସ୍ you. ଆଉ ଆପଣମାନେ ବି ତାହାକେ ଟିକେ ୱିଶ୍ କରିନେବେ। ତ ତାର୍ ନାଁ ସ୍ୱସ୍ତିକ ଏ। ସ୍ୱସ୍ତିକ ବେଟା, ହ୍ୟାପି ବର୍ଥଡେ। ଆଉ ଏଇଟା ଦେଖୁନ୍, ମୁଇଁ ଆମର୍ ବାବୁକେ କିନି ଫେର୍ ଦେଖୁନ୍, ସେଟା ଚା ଚୁଆ ଟିକେ ପିଇନେଲି, ଆଉ ରନ୍ଧାବଢ଼ା କିଛି ନାଇଁ କରବାର୍ ତେଲ୍ 11 ବାଜିଗଲାନ। ଭାତ୍ ଟିକେ ହେଇଛେ। ଆଉ କିନି ଏଇଟା ଆମର୍ ବାବୁକେ କିନି ଶୁଏଇ ନଉଛେଁ, କାଁ କରି ବେଲେ ଝୁମରେ ଝୁମରେ ହଉଥିବା ବେଲେ କିନି ରେନ୍ କରସି ନାଇଁ ଶୁଆବ ବେଲେ, ବେଲେ ମୁଇଁ ତାହାକେ ଟିକେ ଶୁଏଇ ନେମି, ଆଉ ତେହେରୁଁ ରନ୍ଧାବଢ଼ା କରି ବସ୍ମି। ଆଉ ନାଇଁ ଶୁଆବ ବେଲେ କିନି ପଛେ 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 ବୁଲୁଥିସି ନ। ଆଉ ଏନ୍ତା କିନି ଧରି ଧୁରା ନେବ, ହଲେଇ ହୁଲା ନେବ ବେଲେ ଘାଏକେ ଶୁଇ ପଡ଼୍ସି। ଦେଖୁନ୍, ହେଟା ପୁରା ସେ ଶୁଇ ପଡ଼ଲା। ଆଉ ଏଇଟା ମୁଇଁ ରନ୍ଧା ଘରକେ ପଲେଇ ଆସ୍ଲି। ଆଉ ଏଇଟା କିନି ରେହେଡ଼୍ ଦାଏଲ୍ ଟିକେ ମୁଇଁ ଲଗଉଛେଁ। ତ ଦାଏଲ୍ ଥି କିନି ମୁଇଁ ରେହେଡ଼୍ ଦାଏଲ୍ ଥି ପାତଲ୍ଘଣ୍ଟା, ପିଆଜ୍ ସବୁ ଦେଇକରି ଏକାସାରି ସିଝେଇ ନେଇଥିସି। ତ ହେତି ହେଟା ସବୁ ଧୁଇକରି ହେଟାକେ ସିଝେଇ ନଉଛେଁ, ନୁନ୍ ନୁନା ଦେଇକରି ସେଟାକେ ସବୁକେ ସିଝେଇ ନେମି। ଆଉ ଖେତ୍କେ ଗଲେ କିନି କାଁ କରବ, ମତେ ବେଶୀ କବାର୍ଟେ ପଡ଼ିଯାଏସି, କାଁ କରି ବେଲେ ଛୁଆ ବି ରଖ୍ବ ଆଉ ରନ୍ଧାବଢ଼ା ବି କରବ। କବାର୍ଟା ବେଶୀ ନୁହେଁ ସେ, ହେଲେ ମୁଇଁ ଇହାଚିନି କିନି ସେ ଅଧା ଦୁଧା ଦୁହି ଲୁକ କରୁଛେ ବେଲେ ହାଲକା ଲାଗିଯାଉଛେ, ବେଲେ ଇ ଲୁକ ଏକ୍ଲା ପଡ଼ବା ବେଲେ କିନି ବେଶୀ ଲାଗିଯାଏସି, ନାହେଲେ ହେଇ ରନ୍ଧାବଢ଼ା କବାର୍ଟା କାଣା ଏ। ଆଉ ଇଟା ଦେଖ, ମୁଇଁ ପୋଇ ଶାଗ୍କେ କିନି ଇଟା କାଟୁଛେଁ, ସବୁ ଇଟା କରିନଉଛେଁ, ସେଥି ନାଡ଼ା ମାନେ ଇଟା କରି କରି। ଆଉ ଇଟା ଦେଖୁନ୍, ମୁଇଁ ସେ ଦାଏଲ୍ ହେଇଯାଇଥିଲାନ, ତ ଦାଏଲ୍କେ ମସଲା ଟିକେ ଇଟା କରି କରି ସେଟାକେ ପରଝି ନେଲି। ଆଉ କିନି ଇଟା ମୁଇଁ ହେ ଶାଗ୍କେ ଇହାଚିନି ତରକାରୀ କରମି। ପୋଇ ଶାଗ୍କେ ତରକାରୀ କଲେ ଭଲ୍ ଲାଗ୍ସି, ଆଉ ବରି ବେଙ୍ଗନ୍ ଦେଇକରି ରାନ୍ଧବ ବେଲେ ବି ଭଲ୍ ଲାଗ୍ସି। ତ ମୁଇଁ ଇହାଚିନି ହେଟାକେ ତରକାରୀ କରମି। ଆଉ କିନି ହେଟା ବି ଆମର୍ ବାରି ଲହଟେ ଅଛେ, ତ ହେଟା ଆମେ ଆମର୍ ବାରିନୁ ତୁଲି ଆନିଛୁଁ। ଆଉ କିନି ଆମର୍ ବାରିନୁ କିନି ସବୁ ଜିନିଷ୍ ପାଏବ ତୁମେ। ତାର୍ ମାମା କରସନ୍ ସବୁ ଜିନିଷ୍ କିନି, ତାର୍ ମାମା ଯୋଗାସନ୍। ଆଉ ଇଟା ଦେଖୁନ୍, ମୁଇଁ ହେଟା ମାଖନ୍, ବେଙ୍ଗନ୍ ଟିକେ ଆଉ ସେ ଢେଣା ମାନେ ଯେନ୍ ଥିଲା ଆଉ ଆଲୁ ସବୁକେ ମୁଇଁ ଏଟାକେ ଟିକେ ସନ୍ତଲି ନଉଛେଁ, ଟିକେ ଏଟା ଭାଜି ନଉଛେଁ। ଆଉ ହେତି ନୁନ୍ ଟିକେ ଦେଇକରି ମୁଇଁ ଫେର୍ ସେଟାକେ ଖାପି ନେମି ଟିକେ ସିଝବାର୍ ତକ୍, ଟିକେ ସିଝିଯିବା ଏଟା। ତ ମୁଇଁ ଏଟା ଦେଖୁନ୍, ଏନ୍ତା ଖାପି କରି ଏଟାକେ ଟିକେ ସିଝେଇ ନଉଛେଁ। ଆଉ ଏଇଟା କିନି ସିଝିଗଲାନ ସବୁ ପନିପରିବା, ତ ମୁଇଁ ଏଇଟା ମସଲା ଟିକେ ଦେଇ ନଉଛେଁ। ଆଉ କିନି ମୁଇଁ ମସଲା କେନ୍ତା କରସି ଜାନିଛ କେଁ? ଦିନକେ ଦିନ ନାଇଁ ପିସେନ, ଏନ୍ତା ବନେଇ ଟିକେ ପିସି କରି ଫ୍ରିଜ୍ ନୁ ଟିଫିନ୍ଟାକେ କିନି ରଖି ନେଇଥିସି। ତ ଏଇଟା କରସି, ଆଉ ଟିକେ ଟିକେ ପିସବାର୍କେ କିନି ହଦରା ଲାଗ୍ସି। ବେଲେ ମୁଇଁ ମସଲା ଦେଇକରି ହେଟା ଟିକେ କଷି ନେଲି, ଆଉ କିନି ହଲ୍ଦି ଦେବାଟା ପାସରି ନେଇଥିଲି, ତ ହଲ୍ଦି ଟିକେ ଦେଇନେଲି, ଆଉ ହେଟାକେ ନୁନ୍ ଟିକେ ଦେଇକରି କଷି ନେମି ମୁଇଁ ହେଟାକେ। ଆଉ ସେତ୍କି ବେଲେ କିନି ନୁନ୍ ଟିକେ ଦେଇଥିଲି ସନ୍ତୁଲା ବେଲେ, ତ ଇହାଚିନି ହେଟା ଟିକେ କମ୍ ନୁନ୍ ଦେଲି। ଆଉ ଏନ୍ତା କରିକି ପୋଇ ଶାଗ୍କେ ତରକାରୀ କରବ ବେଲେ ବଢ଼ିଆ ଲାଗ୍ସି, ମସ୍ତ ଲାଗ୍ସି। ଆଉ ଅଧା ନେ ବି ବୁଝନ୍ ଟିକେ ଘେଙ୍ଗଲାସି, ତ ଘେଙ୍ଗଲାସି ବୋଲିକରି କିନି ନେ ଭଲ୍ ବଲନ୍। ଆଉ ଏଇଟା ଦେଖୁନ୍, ମୁଇଁ ତାର୍ ଉପରେ ହେ ଶାଗ୍କେ ଦେଇନେଲି। ସେ ସବୁ ସିଝିଲା, ମସଲା ମସଲି କଷି ସାରିଲି। ଆଉ ତାର୍ ପରେ ଏଇଟା ମୁଇଁ ଶାଗ୍କେ ଦେଇ ନଉଛେଁ। କାଁ କରି ବେଲେ ଇ ଶାଗ୍ ବେଶୀ ଟାଇମ୍ ସିଝବାର୍କେ ନାଇଁ ଲାଗେ, ତ ଏଇଟା ଘାଏକେଁ ପୁରା ବିଲି ଯାଏସି। ତ ମୁଇଁ ଟିକେ ଖାଲି ଇଆଡ଼୍ ସିଆଡ଼୍ କରି ହେଟାକେ ଘାଣ୍ଟି ନେମି। ଦେଖୁନ୍, ଆଉ ସେଟା ବି ପୁରା ସିଝିଗଲାନ, ତ ପାଏନ୍ ଟିକେ ଦେଇକରି ମୁଇଁ ଏଟାକେ ଫୁଟବାର୍କେ ଦେମି, ଖାପି ନେମି ଆଉ ଫୁଟବାର୍କେ ଦେମି। ଆଉ ଏନ୍ତା କରି ତରକାରୀ କଲେ ବହୁତ ଟେଷ୍ଟ ଲାଗ୍ସି। ତ ଆପଣମାନେ ବି ଦିନେ ଏନ୍ତା କରି କରି ଟ୍ରାଏ କରି ଦେଖବେ, ଭଲ୍ ଲାଗ୍ସି। ତ ଦେଖୁନ୍, ଏଇଟା ଫୁଟି ଯିବା। ଆଉ ଟିକେ ଖାପି ନେଲି, ପନିପରିବା ଟିକେ ଟିକେ ନା ସିଝିତା, ସିଝି ବି ଯିବା ବୋଲି। ଆଉ ଦେଖୁନ୍, ଏଇଟା ମୋର୍ ତରକାରୀ ରେଡ଼ି ହେଇଗଲା। ଆଉ ଇହାଚିନି କିନି ଏଇଟା 1 ବାଜିଲାନ। ଆଉ ଏଇଟା ଖେତ୍କେ ଭାତ୍ ନେବାର୍ ଲାଗି ମୁଇଁ ଭାତ୍ ବାଢ଼ୁଛେଁ। ସେ ତାର୍ କାକା ଆସିଛନ୍ ଖେତୁଁ ଭାତ୍ ନେବାର୍ ଲାଗି, ତ ମୁଇଁ ତାକର୍ ଲାଗି ଏଇଟା ଭାତ୍ ବାଢ଼ି ନଉଛେଁ। ଆଉ ତିନ୍ ଚାର୍ ଜଣଙ୍କର୍ ଲାଗି ମୁଇଁ ହେଟା ବାଢ଼ୁଛେଁ, କାଁ କରି ବେଲେ ସେନୁ ଫେର୍ କାମ୍ କରୁଛନ୍ ଦୁଇ ଜଣ୍, ତ ସେମାନଙ୍କର୍ ଲାଗି ସମଗ୍ରର୍ ଲାଗି ଏଇଟା ମୁଇଁ ବାଢ଼ି ନଉଛେଁ। ଯୁଡ଼େ ଟିଫିନ୍ ଥି ଭାତ୍ ଦେଲି, ଗୁଟେ ଟିଫିନ୍ରଟା ଦେଖାଲି, ତାର୍ ମାନେ ବୋଲବେ ଯେ ଏତେ କମ୍ ଭାତ୍, ଚାର୍ ପାଞ୍ଚ ଜଣ୍ ଖାଏସନ୍ ବୋଲବେ, ନାଇଁ ହେନ୍ତା କିନି ପେକ୍ ପେକ୍ ଯୁଡ଼େ ଟିଫିନ୍ ନୁ ମୁଇଁ ଦେଲି। ଆଉ ତୁନ୍ ମାନେ ବି କିନି ସେ ଟିଫିନ୍ ମାନଙ୍କୁ ଯେନ୍ ଥିସି ସେନ୍ତା ଖାପନି ମାନଙ୍କୁ ଦେଇଛେଁ। ଆଉ ଏଥି ଫେର୍ ଅଧା ଇଟା ମୁଇଁ ଦେଇ ନଉଛେଁ। ଆଉ ଦେଖୁନ୍, ଇଟା ଭେଣି ଟିକେ ବି ଭାଜିଥିଲି, ଶାଗ୍ ରାନ୍ଧଲି, ଦାଏଲ୍ କଲି ଆଉ ଭେଣିକେ ଭାଜିଥିଲି ଛୋଟ୍ ଛୋଟ୍ କରି। ତ ସବୁକେ ମୁଇଁ ଇଟା ଦେଇ ନଉଛେଁ ଦେଖୁନ୍। ଆଉ ଇଟା ଇହାଚିନି ଫେର୍ ସନ୍ଧ୍ୟା ଟାଇମ୍ ଏ, ଇହାଚିନି ଇଟା 6 ବାଜିଲାନ, ତ ରନ୍ଧାବଢ଼ା ଫେର୍ ସିଆଡ଼ୁ କରୁଛେଁ। ଆଉ ତାର୍ ମାମା ଘରେ ଖେତୁ ଆଇଲେନ, 5 ବଜେ ଆଡ଼କେ ପଲେଇ ଆସ୍ଲେ, ବେଲେ ରନ୍ଧାବଢ଼ା ଥେଇ ଦେଇଛେଁ। ଆଉ ଇଟା ଦେଖୁନ୍, ମୁଇଁ ଛତି ତୁଲବାର୍କେ ପଲେଇ ଯାଇଛେଁ। ଆଉ ଇଟା ରାତି ନେଇଯାଉଛନ୍, ମାନେ କିନି ସନ୍ଧ୍ୟାନୁ ଛତି ନେଇଯାଉଛନ୍, ବେଲେ ଏନ୍ତା କିନି କଢ଼ କଢ଼କେ ତୁଲି ନଉଛୁଁ, ନାଇଁ ହେଲେ କିନି ଇଟା ଡାଲିଏ ତୁଲଲି ମୁଇଁ ଏଥି ଛତି, ଯଦି କିନି ଫୁଟିଥିତା ବେଲେ ପୁରା ଦୁଇ ଡାଲିଆ ହେଇଥିତା, ହେଲେ ଓଜନଟା ହେଇଟା ସମାନ ହିଁ ହେସି। ବେଲେ କିନି ଇଟା ଆମେ କଢ଼କେ ସବୁ ମୁଇଁ ଏନ୍ତା ତୁଲି ନଉଛେଁ। ଆଉ ପାଏନ୍ ଟିକେ କିନି ନାଇଁ ଦେଇପାରି ଆଜ୍ କାମର ଲାଗି ଯେ ପୁରା ସୁଖା ସୁଖା ହେଇଯାଇଛେ। ଆଉ ଦେଖୁନ୍, ଇଟା ଛତି ଫୁଟୁଛେ। ଆଉ ଆଜକା କିନି ବନ୍ୟାନ୍ଟେ ଛତି ଫୁଟିଥିଲା, 4 କେଜି ହେଲା। ତ ଦେଖୁନ୍, ମୁଇଁ ଇଟା ସବୁ ଛତିକେ ଏନ୍ତା ତୁଲି ନଉଛେଁ। ଆଉ ଇ ଭିତରେ ଗରମ ଯେନ୍ତା ଲାଗୁଛେ ନାଇଁ କହନ, ପୁରା କିନି ଗୁମଗୁମେଇ ଯାଉଛେ। ଆଉ ଆଜ୍ ବାଦଲ କରିଛେ ବେଲେ କିନି ପୁରା ନାଇଁ କହନ, ରିଗ୍ ରିଗେଇ ଯାଉଛେ ପୁରା। ଆଉ ଦେଖୁନ୍, ମୁଇଁ ଏଟା ଏତ୍କି ଛତି ତୁଲଲିନ। ତ ଠିକ୍ ଅଛେ, ମୁଇଁ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ। ଫେର୍ ଗୁଟେ ନୂଆ ଭିଡ଼ିଓରେ ଭେଟ୍ ପଡ଼ମା। ତ ସେତ୍କି ବେଲ୍ ତକ୍ ଲାଗି ବାଏ ବାଏ, ଟେକ୍ କେୟାର, ଖୁସ୍ ରହୁନ୍, ସୁରକ୍ଷିତ ରହୁନ୍।